ହ୍ୟାଲୋ ଫ୍ରେଣ୍ଡସ୍, ଆଜିର୍ ଭିଡିଓରେ ଦେଖମା ଆମେ ଶ୍ରେୟାଂଶୀ କେଁ ହେଲା ଯେ ଲଲିପପ୍ ବାଲା ପୁରୀ ଖାଇମି ବଏଲା। ତ ମୁଇଁ ବନଉଥିଲି ଶାଗୁଦାନା, ତ ଏଟା 2 ଘଣ୍ଟା ଆଗରୁ ପହେଲା ବୁତରେଇ ଦେନି, ତାପରେ ଦଲିଆ ଖିରି ବନାଲି। ଦଲିଆ ଖିରି ବନାବାରଟା ବି ବହୁତ ଇଜି ଏ। ତାପରେ ଇଟା ସବୁ ଡ୍ରାଏ ଫ୍ରୁଟ୍ସ ମାନେ ଦେଇକରି ଦଲିଆକେ ଭାଜି ଦେଇକରି 2 ମିନିଟ୍ ଲାଗି ଫୁଟେଇ ଦେବେ। ତାପରେ ଗୁରସ୍ ଆଉ ଘି ଆଉ ଗୁଡ଼୍ ଦେଇକରି ଫୁଟେଇ ଦେବେ। ତାପରେ ଇଟା ଶାଗୁଦାନା ଉପମା ବନଉଛେଁ ଯେ କଡ଼େଇରେ ତେଲ୍ ଟିକେ ଦେଇକରି ମୁଙ୍ଗଫଲି, ଅଦା, ମିର୍ଚା ସବୁକେ ଭଲସେ ପକେଇଦେବେ। ତାପରେ ଯେନ୍ ଯେନ୍ ଶାଗ୍ ତୁନ୍ ଅଛେ ସବୁକେ ପକେଇଦେବେ, ମେସିଙ୍ଗା ପତର୍ ଦେଇଦେବେ, ନୁନ୍ ଟିକେ ଦେଇକରି ଭଲସେ ସିଝି ଯିବା। ତାପରେ ଶାଗୁଦାନା ଯେନ୍ଟା ବୁତରେଇ ଥିନା ସେଟାକେ ବି 2 ମିନିଟ୍ ଲାଗି ଦେଇଦେମା। ତାପରେ ଲେମ୍ବୁ ରସ୍ ଟିକେ ଦେଇକିନା ତାକେ 2 ମିନିଟ୍ ଲାଗି ଢାପିଦେମା। ତ ଇଟା ଆମର୍ ହେଇଗଲା ଶାଗୁଦାନା ଉପମା, ଯେନ୍ଟାକି ବହୁତ ଟେଷ୍ଟି ଲାଗ୍ସି, କମ୍ ତେଲ୍ରେ ହେଇଯାଏସି। ଶାଗୁଦାନା ବଡ଼ାର ବି ମୁଇଁ ରେସିପି ଆନ୍ମି, ତ କମେଣ୍ଟ କରିକରି କହେବେ, ତ ମୁଇଁ ତାର୍ ରେସିପି ସେୟାର କରମି। ତ ଇଟା ଦେଖୁନ୍, ମୁଇଁ ଅଟାରେ ଟିକେ ବିଟ୍ ଟିକେ ଦେଇକରି ତାକେ ଚିଟକି ଦେଲି। ତାପରେ ତାକେ ଛୋଟ୍ ଛୋଟ୍ କରି କାଟିକରି ବେଲି ଦେଲି। ତାପରେ ଗରମ ତେଲ୍ରେ ସେ ପୁରୀ ଆକାରରେ ତାକେ ଛାନିଦେଲି। ତ ଇଟା ହେଇଗଲା ଆମର୍ ଲଲିପପ୍ ବାଲା ପୁରୀ। ତ ଇଟା ବହୁତ ପସନ୍ଦ କରସି, ଲଲିପପ୍ ବାଲା ପୁରୀ ମତେ ବନେଇ ଦିଅ ବୋଲସି। ତ ଇଟା ତାହାକେ ଦେଇଦେଲି, ସେ ଖାଉଛେ। ତ ଲାଇକ୍, କମେଣ୍ଟ, ସେୟାର କରବେ, ସବସ୍କ୍ରାଇବ୍ କରବେ।